ବହୁତ୍ ଗୁଡ଼ାରେ ହାତ ଦେଇଛୁ। ଯେହେତୁ ତୁଇ ମୋର୍ ଭୁଇଆ ଚୁରେଇଛୁ, ସୁରିୟା, ତୁଇ ବହୁତ ଭୁଲ କରୁଛୁ। ତୋତେ ଛାଡ଼ିବି ନାହିଁ। Follow me, guys. Okay, ବୋଲ। ମତେ ବଳଦ ବୋଲଛୁ ରେ? ତମେ ଆମକୁ ଗାଏ ବୋଇଲ। ତୁଇ କମ୍ ପଢ଼ା ହେ। ମୋର୍ ଷ୍ଟୁଡେଣ୍ଟ ହେଇକରି ମତେ ଫେର୍ ବଳଦ ବୋଲଛୁ। କେତେ ପଢ଼ିଛୁ ରେ? ମୁଇଁ ଅଙ୍ଗନବାଡ଼ିରେ ତିନି ଥର ଫେଲ୍ କରିଛେଁ। ନିକଲିବୁ ନା କାଲ୍ ଠାନୁ। ଗାଏ କାଏଁସି ବୋଇଲ? ମୁଇଁ ଗାଏ ବଏନି। ମୁଇଁ ଗାଇସ୍ ବଏନି। ଗାଇସ୍ ବଏଲେ କାଣା? ସାଙ୍ଗ, ଦୋସ୍ତ, ପିଲାମାନେ କହେସନ୍। ମୋର୍ ଚେଲା ତୁଇ। ଇଂଲିଶ ନି କହେବ, ଆମେ ନି ଜାନୁ, କଞ୍ଚା ସମ୍ବଲପୁରୀରେ କହେବ। ଆଜ୍ ଦିନୁ କହେମି, ନାଇଁ ରିଜେକ୍ଟ ମାରବୁ ନ। କାଣା କରି ଦଲୁଛୁ ନ ଇଟା? ନେ ବସ୍, ଭାଙ୍ଗ ଛାଡ଼ିଦେନି ବସ୍, ଏବେ ଗଞ୍ଜେଇ ଦଲୁଛେଁ। ହେନ୍ତା କେଁ? ଇ କେନ୍ତା ଲାଗ୍ସି ଗଞ୍ଜେଇ ପିଇଲେ? ନାଇଁ ବସ୍, ପୁରା ଗୁଟେ ସୁଟା ପିଇଦେଲା ବେଲେ ବସ୍, ପୁରା ସବକେ ପିଇଦେବ ବସ୍। ହେନ୍ତା କେଁ? ତାହେଲେ ଆରମ୍ଭ କର। ବସୁ ତା ଦଲମା ପରେ। ଚାଲ, ମୁଇଁ ତ କେତେବେଲେ ଚାହୁଁଥିଲି। ହଁ, ଚାଲ ତାହେଲେ। ଚାଲ। ଭଲ୍ ସେ ଲେଛା ବୁଆ, ନିନା ବନାମ ନି ଦେଉ ଫେର୍, ସାର୍ଟେ ପେଣ୍ଟେ ଲାଗିଗଲେ। ନାଇଁ ରେ, ଚାଲ। ରାକା ବାବୁ। ହଁ ବସ୍। ଚାଲ ଆସ। ନାଇଁ ବସ୍, ମୁଇଁ ହେନ୍ତା ଧୁନାକେ ନି ଯାଏ। 3 ହାତ ଦୂରେ ରହେସି। ବନେ କେ ଦୂରେ ଥ ତାହେଲେ ହାଡ଼େ। ଭଲ୍ ସେ ଲଗାସି ପୁରା ଗଞ୍ଜେଇ ଛାଟେ ଅଲଗା ଆଡ଼େ ଉଲ୍ଟା ପୁଲ୍ଟା ବି ହେଇଯିବା। ତ ଦୁଇ ପର ରଖିଛି, ତିନ୍ ପର କେନ୍ ହେଇଯାଇଛେ ରେ ଇଟା? ଢାଟା ମାରିଥିସି। ଆଉ କାକା, ମାର୍ ଲାଗି ପାରମା ତ? ହଁ, ହଁ। ଦୁଇ ତିନ୍ ଲୋକ୍ ପାରେ ଦଲି ଦେମି ନା, ମୋର୍ ଆଖି ଚାରଟା କି ପାଞ୍ଚଟା ଦିଶୁଛନ୍। ହଁ, ଛାଡ଼ ନା, ମୁଇଁ ଯାଇ ପାରମି ଏକଲା। ମାରି ଦେମା। ଚାଲ। ଚାଲ ବା। ଆର୍ ଯାଇ ନି ପାରେ ନ। ଗଞ୍ଜେଇ ନୂଆ ପିଇଛେ କି ନି ହୋ? ତୁମେ ଯ, ରାକା ସାକା ଯ। ହଁ ବସ୍। ଦଲି ଦେବ ରେ ଆର୍ ମୁଇଁ ନି ପାରେ ନ ମୁଇଁ। ଏକଲା ସମୟ ମୁଁ ବସ୍। ହଁ, ଯ। ବସ୍। ଯ, ଯ। ବସ୍। ଆର୍ କେନ୍ ଘିଚି ନେଲା ନ ଫାଲି ଲେଖା। ହଁ ବସ୍। ଏ ଶୁଣ, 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 ମୋର୍ କଥା ଶୁଣ, ରାକା ସାକା। ସୁରିୟା ଗ୍ୟାଙ୍ଗକେ ପୁରା ବିରି ଦଲା ଚୋଟ ଦଲି ଦେବ। ହଁ। ଏ ସୁରିୟା ଦଲକେ ପାରମା ତ? ବିରି ଦଲା ଦଲି ଦେମା। ଚେଷ୍ଟା କରିବା। ବସ୍, ବସ୍, ବସ୍। ହଁ, ଇ କହ। ଆଡ୍ଡା ଡଲାଲ ଏ ଠିକ୍ କଲ। ତୁଇ ଦେଖୁତା, ହେ, ତାର ମୁଡ଼ା ବିଲ୍ ହବ୍ କାମି ଦେଖୁତା। ବସ୍, ବସ୍, ବସ୍। ତୁମେ ଯେନ୍ ଫିରୋଜ ଯେନ୍‌କେ ଚେନା ଖାଇଥିଲା, ଉଠିବି ନା। ଫିରୋଜ ଆଇଲେ ମୁଇଁ କାଁ କରମି? ତମକୁ କାଏଁ ଯେ ଖାଇବାକେ ଦେଉଛେଁ? ଠିକ୍ ଅଛେ ବସ୍, ଆମେ ସମଲେ ଦେମୁ। ହାତୀ ସାମନେ ଚାଟି କାଣା? ଚାଲ କି ଯୋଉ ଦଲି ଦେମା। ଯୋଉ ଦଲି ଦେମା। ଏ, ମୋର୍ ନାଁ ଶାଖା। ଓ ଦୁଇଟା ରହିଛ ରେ, ଆର୍ କେତେ ଲୋକକେ ଡକା। ଏ, ମୋର୍ ନାଁ ଦେଖି, ଯେତେଟା ବି ଆଇଲେ କିନି, ତାଙ୍କେ ଦେସି କି କି। ଏ, ମୋର୍ ନାଁ ରାକା, ମୁଇଁ ଦେଖା ମାରସି ମୁକା। ଏ, my name is Rocky. ଆଜି ଯେତେ ଲୋକ୍ ଆସନ୍, ଦେସି ଫୁକି। ତ ଆଜି ଶଲା ମାନେ ମାର୍ ଶୁରୁ କର୍ମା। ଜକି, ଜକି। ବହୁତ ପିଟି ଦେଲେ ବସ୍। ବସ୍, ଧୁମ୍ ପିଟି ଦେ। ପିଟି ଦେଲେ ବସ୍। ଏକଲା ପିଟି ଦେଲା। ବସ୍, ପୁରା ଦୁଲଦୁଲେଇ ଦେଇଛନ୍ ବସ୍। ପୁରା ଦୁଲଦୁଲେଇ ଦେଇଛନ୍? ପୁରା। ବୀଜ ମୁନ ଫୁଲେଇ ଦେଇଛନ୍? ପୁରା ଫୁଲେଇ ଦେଇଛନ୍। ବସ୍, ତମେ ଏମାନକୁ ହାଲକାରେ ନଉଛ, କେବେ ବଦଲା ନେମା? ନେମା, ଠିକ୍ ଅଛେ। I am coming.